ହ୍ୟାଲୋ, ହାଏ, ଶୁଭ ସନ୍ଧ୍ୟା ଦର୍ଶକ ବନ୍ଧୁ। ବଡ଼ମାନଙ୍କୁ ସମସ୍ତଙ୍କୁ ନମସ୍କାର, ଛୋଟମାନଙ୍କୁ ଆନ୍ତରିକ ସ୍ନେହ, ଶ୍ରଦ୍ଧା। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଖୁସିରେ ଥିବେ। ଆମେ ବି ଭଲ୍ ଅଛୁଁ। ଆଜି ଆପଣମାନଙ୍କର ସାମ୍ନାକେ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓ ଗୁଟେ ଧରିକି ଆସିଛେଁ। ମୁଇଁ ସୁଜାତା ସ୍ୱାଗତ ଜଣାଉଛେଁ ଆମର୍ ଚ୍ୟାନେଲ୍ ଆମ ସଂସ୍କୃତି ଆମ ପରିବାରକେ। ଏଇଟା ଦେଖୁନ୍, ସକାଲୁ ସକାଲୁ ମୁଇଁ ପହଞ୍ଚି ଯାଇଛେଁ ଛାତ୍ ଉପରକେ ଫୁଲ୍ ତୁଲବାର୍ ଲାଗି। ଏଇଟା ହଉଛେ ଗୁଣ୍ଡିଖାଇର ଆଗର୍ ଦିନ ଭିଡ଼ିଓ ଏ। ତ ଆମର୍ ଛାତ୍ ଉପରେ ବି ଫୁଲ୍ ଗଛ୍ ମାନେ ଜଗା ହେଇଛେ। ଅପରାଜିତା ଫୁଲ୍ ଫୁଟ୍ସି, ଦହନା ଫୁଲ୍, ଦହନା, ଦୁବ, ମନ୍ଦାର ଫୁଲ୍, ଏନ୍ତା ହିସାବେ ଉପରୁ ଫୁଲ୍ ବାହାରସି। ଆଉ ଘରର ସାମ୍ନାରେ ବି ଟଗର ଗଛ୍ ଅଛେ, ସେନୁ ବି ଆନସି। ତ ଏଇଟା ଦେଖୁନ୍, ସକାଲୁ ସକାଲୁ ମୁଇଁ ଗାଧି ପାଧି କରି ପୂଜା କାମରେ ଲାଗି ଯାଇଛେଁ। ତ ଏଇଟା ଦେଖୁନ୍, ମହାପ୍ରଭୁଙ୍କୁ ପହେଲା ପାଣି ଛିଟିକରି କପଡ଼ାରେ ପୁଛି ଦେସି। ତାର୍ ପରେ ଏଇଟା ଫୁଲ୍ ଫୁଲା ମଖେଇ ଦଉଛେଁ। ତାପରେ ଯେନ୍ ମହାପ୍ରଭୁଙ୍କୁ ଦହନା ଦେବାର୍ କଥା ଦହନା, ଯେନ୍ ମହାପ୍ରଭୁ ଦୁବ୍ ମାଖବାର୍ କଥା ଦୁବ୍, ଫୁଲ୍, ଏନ୍ତା ହିସାବରେ ମୁଇଁ ଡେଲି ମହାପ୍ରଭୁଙ୍କୁ ପୂଜା କରସିଁ। ଇଟା ଦେଖୁନ୍, ଧୂପ ଦୀପ ଦେଇକରି ମହାପ୍ରଭୁଙ୍କର୍ନୁ ନୈବେଦ୍ୟ ଦେଇଛେଁ। ତ ମନ୍କେ, ଆତ୍ମାକେ ପୂଜା କଲେ ହିଁ ଶାନ୍ତି ମିଲ୍ସି। ତ ଭଲ୍ ଭାବେ ଟିକେ ମହାପ୍ରଭୁଙ୍କୁ ଫୁଲ୍ ଫୁଲା ମଖେଇକରି ସଜେଇ ଦେଇଥିବେ, ଧୂପ ଦୀପ ଦେଇ ଦେଇଥିବେ, ଆଉ ମନ୍ତ୍ରପାଠ କରିକରି ପୂଜା କରବେ, ଦେଖବେ ମନରେ ଏତେ ଶାନ୍ତି, ଏତେ ଖୁସି ମିଲ୍ସି ଯେ ଆଉ କେନ୍ସିଥି ବି ନାଇଁ ମିଲେ। ତ ଏନ୍ତା ସବୁଦିନ ମୁଇଁ ପୂଜାପୂଜି ସାରସିଁ। ଆଉ ଦେଖୁନ୍, ଇଟା ରାଣୀ ସତୀ ମାଙ୍କର ସିନ୍ଦୁର ରଖିଛେଁ, ସବୁଦିନ ମୁଇଁ ଲଗାସିଁ। ତାର୍ ପରେ ଇଟା ପ୍ରସାଦ ପାଇକରି ଯେନ୍ଟା ବି ଯାହା ଖାଇବାର୍ କଥା ଖାଏସିଁ। ଦେଖୁନ୍, କେତେ ସୁନ୍ଦର ମହାପ୍ରଭୁମାନେ ଦିଶୁଛନ୍। ମନ୍ଟା ଏକ୍ଚୁଆଲି ଖୁସ୍ ହେଇଯାଏସି ମହାପ୍ରଭୁମାନଙ୍କୁ ଏନ୍ତା ସଜେଇ କରି ପୂଜାପୂଜି କରିଥିବେ ବେଲେ। ଦେଖୁନ୍, ଆମର୍ ମାନେ ମହାପ୍ରଭୁ ଘର୍ ସେପାରେଟ୍ ନାଇଁନ, ମୁଇଁ କିଚେନ୍ରେ ହିଁ ମହାପ୍ରଭୁଙ୍କୁ ରଖିଛେଁ ଗୁଟେ ସେଲ୍ଫରେ। ମହାପ୍ରଭୁ ଘର୍ ବନାବାର୍ ଲାଗି ସ୍ପେସ୍ ଅଛି, କିନ୍ତୁ ନୁହେଁ ବନା ହୁଏ। ଇଟା ଦେଖୁନ୍, ଗୁଣ୍ଡିଖାଇ ଦିନ ମୁଇଁ ପହଞ୍ଚି ଯାଇଛେଁ ମାର୍କେଟକେ। ଆମର୍ ଘର୍ ପାଖେନ ବ୍ରିଜ୍ ଅଛେ, ହେନୁ ମାର୍କେଟ ବସ୍ସି, ଡେଲି ମାର୍କେଟ ସେନୁ ବସ୍ସି। ତ ଇଟା ଗୁଣ୍ଡିଖାଇ ଲାଗି ବୋଲିକିରି ମୁଇଁ ଯାଇଛେଁ। ଆମ୍, ଡାଲ୍, ତାପରେ ଚାର୍, ମହୁଲ୍, ଫଗୁ, ଶାଗରପଟି, ଚନା, ଏନ୍ତାଟା ଯେନ୍ ଯେନ୍ଟା ତାମାନେ ଗୁଣ୍ଡିଖାଇରେ ଲାଗ୍ସି, ହେଟା ଘିନବାର୍ ଲାଗି ବୋଲିକିରି। ଆଜ୍ଞା ତ ଢେଙ୍କାନାଳ ଯାଇଥିଲେ, ବୋଇଲେ ଇ ସବୁ କିଏ ଆନବା? ମୁଇଁ ଦୁକାନ୍କେ ପଲେଇ ଆସୁଥିଲି, ଦୁକାନ୍ରୁ ଗଲା ବେଲ୍କେ ତ 10 ବାଜି ଯାଏସି। ବେଲେ ଏଇଟା ମୁଇଁ ସକାଲୁ ଯାଇଥିଲି ମାର୍କେଟକେ, କଦେଲ୍, ଅଙ୍ଗୁର ଆଉ ଡାଲିମ୍ ସବୁ ଧରିକିରି ଆସ୍ଲି। ଦେଖୁନ୍, ଇଟା ଭୋଗ ଥାଳି ବାଢ଼ି ଦେଇଛେଁ। ଇଟା ମାନେ ହିଁ ମୁଇଁ ମହାପ୍ରଭୁଙ୍କର୍ନୁ ଭୋଗ ଲଗେଇଥିଲି। ଏକ୍ଚୁଆଲି ଖିରି, ପିଠା, ଭାତ, ଡାଲି, ତରକାରୀ, ଖଟା, ଯାହାର ଯେନ୍ଟା ହେଲା, ହେଟା ବି ଭୋଗ ଲାଗ୍ସି। କିନ୍ତୁ ମତେ ଆମର୍ ଗାଁକେ ଯିବାର୍ ଥିଲା, ମା ବାପା ବି ଗାଁରେ ଥିଲେ ଯେ ମତେ ଡାକିଥିଲେ। ବେଲେ ଆଜ୍ଞା ବି ତ ନାଇଁନ, ବେଲେ ଏକ୍ଲା କାଣା କର୍ମି ସେ ସବୁ ରାନ୍ଧିକରି? ବେଲେ ହେଥିର୍ ଲାଗି କରି ଫଳମୂଳ ମହାପ୍ରଭୁଙ୍କର୍ନୁ ଭୋଗ ଲଗେଇଦେଲି। ଦେଖୁନ୍, ଇଟା ପାଏନ୍ ଛଡ଼େଇ ଦଉଛେଁ। ଆଉ ତିନ୍ ଜାଗାନୁ ମୁଇଁ ଭୋଗ ଲଗେଇଥିଲି। ଘର ଇଷ୍ଟ, ଯାହାର ଯେନ୍ଟା ଇଷ୍ଟ ଦେବୀ, ସେଟା ଲକ୍ଷ୍ମୀ ନାରାୟଣ ଠାନେ, ଆଉ ଡେଲି ଯେନ୍ତା ଯେନ୍ ଗଣେଶ ମହାପ୍ରଭୁ ତ ଅଗ୍ରଗଣ୍ୟ ଆନ୍, ଗଣେଶଙ୍କର ନାଁରେ ଶିବ ପାର୍ବତୀ, 36 କୋଟି ଦେବାଦେବୀ, ସର୍ବ ଦେବାଦେବୀ ମାନଙ୍କର। ଦେଖୁନ୍, ଏଇଟା ମହାପ୍ରଭୁଙ୍କୁ ପୂଜାପୂଜି ସାରିଲି ଆଉ ଫଗୁ ଟିକେ ଲଗେଇ ଦଉଛେଁ। ପହେଲା ତ ମହାପ୍ରଭୁଙ୍କୁ ଲଗାମା, ତାର୍ ପରେ ଯାଇକିରି ସିନା ନିଜେ ମାଖମା କି ବାହାରେ ଲଗାମା। ମହାପ୍ରଭୁଙ୍କୁ ତ ନାଇଁ ଲଗାଲେ ନାଇଁ ହୁଏ। ଆଉ ଇ ପର୍ବଟାକେ ତ ପୂର୍ବ ଓଡ଼ିଶାରେ ଦୋଳ ପର୍ବ ବୋଲସନ୍, ଆମର୍ ପଶ୍ଚିମ ଓଡ଼ିଶାରେ ଗୁଣିଖାଇ ବୋଲିକିରି ପ୍ରସିଦ୍ଧ ଆଏ। ତ ଏଇଟା ମହାପ୍ରଭୁ ମାଖଲେ ପହେଲା, ତାର୍ ପରେ ଏଇଟା ଦେଖୁନ୍, ମୁଇଁ ଟିକେ ମାଖି ଦଉଛେଁ। ଆଜ୍ଞା ଯେହେତୁ ନାଇଁନ ବେଲେ ଭୋଗ ଲଗେଇଦେଲି ସିନା, ଗୁଣିଖାଇ ଦିନ ଇ ଯେନ୍ ଆମ୍, ଚାର୍, ମହୁଲ୍, ଫଲସା ଫୁଲ୍, କୁରେ ଫୁଲ୍, ଯାହା କିଛି ଯେନ୍ ଶାଗରପଟି, ଚନା, ହେ ଦିନେ ମିଲସି, ଆଉ ତାର୍ ପରେ ତ ଆଉ ନାଇଁ ମିଲେ। ବେଲେ ହେଥିର୍ ଲାଗି ବୋଲିକିରି ମୁଇଁ ମେନ୍ ମହାପ୍ରଭୁଙ୍କର୍ନୁ ଭୋଗ ଲଗେଇଦେଲି, ଆଉ ସେ ଭୋଗଟା ରଖିଦେଲି। ଏଇଟା ଦେଖୁନ୍, ଫଲସା ଫୁଲ୍ ବି ମହାପ୍ରଭୁଙ୍କୁ ଲଗେଇଛେଁ, ଆଉ ଏନ୍ତା ହିସାବେ ମହାପ୍ରଭୁଙ୍କୁ ସଜେଇ ଦେଇଛେଁ ଫୁଲ ଦୁବ। ଫଲସା ଫୁଲଟା ଗୁଟେ ଦିନ, ଗୁଣିଖାଇ ଦିନଟା ମହାପ୍ରଭୁ ଲଗାସନ୍। ଇଥି ହରିହର ରାଧାକୃଷ୍ଣଙ୍କର ପର୍ବ ଏ। ତ ଦେଖୁନ୍, କେଡ଼େ ସୁନ୍ଦର ଦିଶୁଛନ୍ ମହାପ୍ରଭୁ। ଯାହା ବି ହଉ, ମୁଇଁ ମହାପ୍ରଭୁଙ୍କୁ ଭଲ୍ ଭାବେ ପୂଜାପୂଜି କରି କୁରା ଦେଲି। ଆଉ ସେ ଆମକେ, ଶାଗର ପେଟିକେ ଆଉ ଚନାକେ ରଖି ଦେଇଥିଲି ମହାପ୍ରଭୁଙ୍କର ସାଙ୍ଗେ। ଦେଖୁନ୍, ଏଇଟା ଫଟୋଟେ ହେଇଯାଇଥିଲି। ଏଇଟା ଭୋଗ ଲଗେଇକିରି ସେ ଦନାରେ ଯେନ୍ ମହାପ୍ରଭୁଙ୍କୁ ଦିଆ ହେଇସି। ବେଲେ ଯେତ୍କିଟେ ଫଲମୂଲ ଭୋଗ ଲଗେଇ ଦେଇଥିଲି ଆଉ ମୁଗ୍ ସିଝା ଥିଲା, ମାନେ ମୋର୍ ବ୍ରେକଫାଷ୍ଟ ଚଲିଗଲା। ଦେଖୁନ୍, ଏଇଟା କଦେଲ ଯୁଡ଼େ, ଅଙ୍ଗୁର ଆଉ ଡାଲିମ୍, ମୁଗ୍ ସିଝା ଖାଉଛେଁ। ଆଉ ନାସ୍ତା ବନାକେ ଆଉ ଦେଖୁନ୍ ନାଇଁ ପଡ଼ଲା, ଇଟା ହିଁ ମୁଇଁ ଖାଇ ଖୁଆ ଦେଲି। ଆଉ ଆମର୍ ଗାଁକେ ଗଲି। ଆଉ ଆମର୍ ଗାଁରେ ନା ପୁରା ନୂଆଖାଇ ମିତାର୍ ଗୁଣିଖାଇକେ ପୁରା ମାନସନ୍। ବେଲେ ମୁଇଁ ଏକଲା ଥିଲି ବେଲେ ଭଲ୍ ତ ନାଇଁ ଲାଗେ। ବେଲେ ଥିଲି ଗାଁରେ ସେଟା ଖାନା ପିନା କରିଥିଲି, ପଲେଇ ଆସଲି। ଇଟା ଦେଖୁନ୍, ରଖି ଦଉଛେଁ ମୁଇଁ, ଆଜ୍ଞା ଆସଲେ ଆମେ ଖାଇମୁ। ଇଟା ବଡ଼ମାନେ ହିଁ ଦେସନ୍। ଇଟା ହୋଲିର ଭିଡ଼ିଓ ବି ଟିକେ ରହିଯାଇଛେ, ଦେଖୁନ୍। ଏନ୍ତା ହିସାବେ ଗୁଣିଖାଇ ଆଉ ହୋଲି ଆମେ ମାନଲୁ। ଭିଡ଼ିଓରେ ଯେନ୍ମାନେ ବି ନୂଆ ଅଛନ୍, ସବସ୍କ୍ରାଇବ୍ ନିହା କରନ୍, ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, ସେୟାର କରିବେ। ନମସ୍କାର।